ତ ଆଜି ଏନ୍ତି କାଣା ହେଲା ଯେ ଏନ୍ତି ଜାଗା ମାନେ ବି ଚାଲବାକେ ପଡୁଛେ? ତ ଚାଲ, ଲାଷ୍ଟ ତକ୍ ଦେଖ, କହୁଛେଁ। ତ ହେଲୋ ଗାଇସ୍, ଆଶା କରୁଛେଁ ସବୁ ଭଲ୍ ଥିବ, ମୁଇଁ ବି ବେଶୀ ସେ ବେଶୀ ଭଲ୍ ଅଛେଁ। ତ ଇଟା ଆମେ ଯାଉଛୁ କଲମ ୱାଟର ପାର୍କ। ତ ଗାଇସ୍, ଇଟା ଆମେ ବର୍ତ୍ତମାନ ବାହାରି ଗଲୁନେ, ତ ଚାଲ ଆଗକେ ଯିମା। ତ ଗାଇସ୍, ଆମେ ତିନିଟା ଓହେ ଦୁଇଟା କରି ବର୍ତ୍ତମାନ ଏବେ ଆମେ ପାଞ୍ଚଟା ଯାଉଛୁ ୱାଟର ପାର୍କ। ତ ଚାଲ ଯିମା। ତ ଗାଇସ୍, ରାସ୍ତାର ଭ୍ୟୁ କିଛି ଏନ୍ତି ଅଛି, ମ୍ୟୁଜିକ ସାଙ୍ଗେ ଯିମା, ଚାଲ ଗା। ଦବି ଦେ, ଦବି ଦେ, ଦବି ଦେ ଭଞ୍ଜା ସମିଆ, ଟିକେ ଦର ୱେଟ୍ କର। ଭରି ଥାଉ ଯେତେ ମୁଡ଼େ ବି ଚିନ୍ତା, ଟେନସନ ମାନକୁ ଫେସ୍ କର। ମରଦର ତାକତ ଯେ ଦରଦ କେ ଝେଲବା, ଦରଦ ଜହ ହେଲେ ରେଷ୍ଟ କର। ନିଜର ସପନ ଆଉ ଫ୍ୟୁଚର ଲାଗି ତୁଇ ଯାହା ବି କରୁଛୁ ବେଷ୍ଟ କର। ଝୁମ୍ ରେ ବଜା ଝୁମ୍, ଆମର କଥା ବେବି ଗମ୍। ଯେ ବଦଲେ ନେଲା ତାର ରଙ୍ଗ କେ ବାବୁରେ, ନାଇଁ ନ ତାର ଲାଗି ଗମ୍। ଝୁମ୍ ରେ ବଜା ଝୁମ୍, ଆମେ ଚନ୍ଦା ପିନ୍ଧା ବମ୍। ଇନୁ ଧୋକେବାଜ କର, ସିନ୍ ଖତମ, ମୋର ରିଅଲ ମାନେ ପଲଟନ। ଝୁମ୍ ରେ ବଜା ଝୁମ୍, ଆମର କଥା ବେବି ଗମ୍। ଯେ ବଦଲେ ନେଲା ତାର ରଙ୍ଗ କେ ବାବୁରେ, ନାଇଁ ନ ତାର ଲାଗି ଗମ୍। ଝୁମ୍ ରେ ବଜା ଝୁମ୍, ଆମେ ଚନ୍ଦା ପିନ୍ଧା ବମ୍। ଇନୁ ଧୋକେବାଜ କର, ସିନ୍ ଖତମ, ମୋର ରିଅଲ ମାନେ ପଲଟନ। ଇ ପାନ୍ ବାଲା ବାବୁ, ପାନ୍ ବାଲା ବାବୁ, ଇ, ଇ, ପାନ୍ ବାଲା ବାବୁ। ଚମକି ଗଲୁ କା ପୁତରା, ଆମେ ତ ଯେବେ ବି ଆଇଲେ ଖତରା। ଦେଖସୁଁ 11 KV ର ଲାଇନ୍ସ ମାନେ, ଶୁନି ଫାଟି ଯିବା ତୋର କତରା। ଆମକେ ବତାବାର ଆଗରୁ ରୋଲ ଘାଏ ତୋର ପଡ଼ା ଥିନା ମୋର ପଚରା ବାବୁରେ। ସମ୍ବଲପୁରୀ ଶୁନି ନାଚବା ନନି ଛାଡ଼ି କର। ବର୍ତ୍ତମାନ ଗାଇସ୍, ପହଞ୍ଚି ଗଲୁ ଲୋକେସନ କେ, ତ ଚାଲ ଯିମା। रुको जरा। ଦେଖୁନ୍ ଯେ କିଛି କାମ ଚାଲୁଛେ ବର୍ତ୍ତମାନ, କମ୍ପ୍ଲିଟ ହି ନାଇଁ ହେବାର ତାର। ତ ଫିର୍ ବି ଗାଇସ୍, ଚାଲ ଆମେ ଉପର କେ ଯିମା। ଗାଇସ୍, ଦେଖି ପାରୁଥିବ ଏବେ ବର୍ତ୍ତମାନ ପହଞ୍ଚ ବନାବାରଟା ଚାଲିଛେ। ତ ଗାଇସ୍, କିଛି ଏନ୍ତି ପ୍ରକାର ରାସ୍ତା ନେ ଉପର କେ ଯିବାକେ ପଡ଼ବା 2 କିଲୋମିଟର ବାଗିର। ତ ଚାଲ ଯିମା। ତ ଇ ପାଖେ ଶିବ ଭଗବାନ ଗୁଟେ ଦେଖବାକେ ମିଲସି। ତ ଗାଇସ୍, ଦେଖି ପାରୁଥିବ କେନ୍ତି କେନ୍ତି ରାସ୍ତା ନେ ଯିବାକେ ପଡୁଛେ ଯେ। ଛୋଟିଆ ଝରଣା ଗୁଟେ ଇ ପାଖେ ଦେଖବାକେ ମିଲୁଛେ ଗାଇସ୍, ଦେଖି ପାରୁଥିବ। ତ ଗାଇସ୍, ଏବେ ଚାଲ ଆର୍ ଉପର କେ ଯିମା। ତ ଚାଲ ଗାଇସ୍। ତ ଗାଇସ୍, କେନ୍ତି ମଜା ଦିଶୁଛେ ଗାଇସ୍। ତ ଚାଲ ଯିମା ଆର୍ ଟିକେ ଉପର କେ। ତ ଗାଇସ୍, ଦେଖି ପାରୁଥିବ କାଣା ଦିଶୁଛେ। ତ ଗାଇସ୍, କାଣା ଦିଶୁଛେ ଦେଖି ପାରୁଥିବ। ତ ଇନେ ଯେତେ ଉପର କେ ଯିବ, ଆଉ ଗୁଟେ, ଆଉ ଗୁଟେ ଏନ୍ତି ନଜାରା ମାନେ ହିଁ ଦେଖବାକେ ମିଲବା। ତ ଗାଇସ୍, ଚାଲ ମ୍ୟୁଜିକ ସାଙ୍ଗେ ଦେଖ। हमको ये लगता ही नहीं तुम दूर कहीं से आई हो, जैसे मेरे सपनों में तुम्हारी पहले से परछाई हो। मुझको भी संग राह में तेरे चलना अच्छा लगता है। पहला सफर है जीवन में जो इतना सच्चा लगता है। ଇନେ ତମେ ଆଇବ ବୋଲେ ତମର ଖାଲି ଚାଲି ଚାଲି ହାଲିଆ ଟାଇଟ୍ ଯିବା ପୁରା। ତ ଗାଇସ୍, କେନ୍ତି କେନ୍ତି ଜାଗା ନେ ବି ଉତରବାକେ ପଡୁଛେ, ଦେଖି ପାରୁଥିବ ଗାଇସ୍। ତ ଗାଇସ୍, ଇଟା ନାଇଁ ବନବାର ଆର୍ ଯେତେ ଲୋକ୍ ଆସୁଛନ୍, ତ ବନଲା ପରେ ଆଉ କେତେ ଲୋକ୍ ଆଇବେ ଭାବ ଗାଇସ୍। ଦେଖି ପାରୁଥିବ ପୁରା ବହୁତ ଭିଡ ଭାଇ, ଖୁବ୍ ଲୋକ୍ ଆସୁଛନ୍, ବହୁତ ବହୁତ ଦୂର ନୁ ଆସୁଛନ୍ ଗାଇସ୍ ଇ ପାର୍କ କେ ବୁଲି। ଆର୍ ଉପର କେ ନାଇଁ ବୁକି ପାରବା ଲୋକ୍ ଇନୁ ଖାଲି ମଜା ଲୁଟୁଛନ୍ ଆର୍ କାଣା। ତ ଗାଇସ୍, ଆମର ଗାଡ଼ି ପାଖକେ ବି ବର୍ତ୍ତମାନ ଭାଗି ଆଇଲୁନ, ତ ଏବେ ଯାଉଛୁ ଆମେ ଘର୍। ତ ଗାଇସ୍, ଏବେ ଆମେ ବର୍ତ୍ତମାନ ଘର୍ ଯାଉଛୁ ନା, ଦୁସରା ବ୍ଲଗ ମେଁ ମିଲମା, ବାଏ ବାଏ। बात तो सही है। दौड़ना तो।